ସବକୁ ମୋର୍ ଜୁହାର। ହେଲୋ ସାଙ୍ଗମାନେ, ସକାଲୁ ସକାଲୁ ଆଜି ଆମେ ଛୁଆମାନଙ୍କୁ ନେଇକରି ବାହାରଲୁ ବଡ଼ଫିଲ୍ଡକେ। କେଁ କାଜେ କି ଆଜି ଗୋଟେ ପ୍ରୋଗ୍ରାମ ଅର୍ଗାନାଇଜ କରାହେଇଥିଲା। ଫାର୍ଷ୍ଟ ତ ଛୁଆମାନଙ୍କ ରେଜିଷ୍ଟ୍ରେସନ କରାହେଲା ଆଉ ତାଙ୍କୁ ବିସ୍କିଟ୍, ଟାଟା ଗ୍ଲୁକୋ ପାନି, ଟି-ସାର୍ଟ ଆଉ କ୍ୟାପ୍ ଗୋଟେ ଗୋଟେ ଦିଆହେଲା। ସମସ୍ତେ ଟି-ସାର୍ଟ ଆଉ କ୍ୟାପ୍ ପିନ୍ଧି ସାରିଲା ପରେ ବାହାରଲେ ରେଲି ଲାଗି। ଆକ୍ଚୁଆଲି ଆଜି ଥିଲା ଆମର ପଦମପୁରରେ ଅର୍ଗାନାଇଜ କରାହେଇଥିଲା ଏକତା ପଦଯାତ୍ରା। ଏଟା ହେଉଛେ ସର୍ଦାର ବଲ୍ଲଭ ଭାଇ ପଟେଲଙ୍କର 150ତମ ଜନ୍ମ ବାର୍ଷିକ ଉପଲକ୍ଷେ ଏଟା ସବୁ ଡିଷ୍ଟ୍ରିକ୍ଟରେ ଅର୍ଗାନାଇଜ କରାହେଇଥିଲା। ଆଉ ଆମର ଜାଗା ଜାଗାରେ ଷ୍ଟେଜ୍ ମାନେ ବି ବନା ହେଇଥିଲା। ଦେଖୁନ୍ ଦେଖୁନ୍, ଏଡ଼େ ଉତ୍ପତିଆ ଛୁଆମାନେ ରୋଡ଼େ ଫୁଲ୍ ପକ କହେଲା କି ମୋର୍ ଥିନୁ ପକଉଛନ୍। ଫେର୍ ଆମେ ରେଲି ଚାଲୁଥିଲୁ, ଚାଲୁଥିଲୁ ଆଉ ଚାଲୁ ହିଁ ଥିଲୁ। ସେଟା କେତେବେଲେ ସରବା ନାଁ ନି। ଏନା ବହୁତ ଖୁସି ଲାଗଲା, ଛୋଟ୍ ଛୋଟ୍ ଛୁଆମାନେ ଆମକୁ ୱେଲକମ୍ କରବାର୍ ଲାଗି କେନ୍ତା ଠିଆ ହେଇଥିଲେ ଆଉ ହାଏ କହୁଥିଲେ ଯେ ମୁଇଁ ବି ଟିକେ କରିଦେଲି। ଏଟା ହଉଛେ ସେକେଣ୍ଡ ଷ୍ଟେଜ୍, ଏନା ଆମର ଛୁଆମାନେ ଡ୍ୟାନ୍ସ କରୁଥିଲେ। ଆକ୍ଚୁଆଲି ଚାରିଟା ଷ୍ଟେଜ୍ ବନା ହେଇଥିଲା ଆଉ ଚାରିଟା ଷ୍ଟେଜ୍ରେ ଆମ ଛୁଆମାନେ ହିଁ ଡାନ୍ସ କରୁଥିଲେ। ଏଟା ଦେଖିକିନା ଆମକୁ ବହୁତ ଖୁସି ଲାଗଲା। ତାପରେ ଫାଇନାଲି ଆମେ 5 କିଲୋମିଟର ଚାଲଲା ପରେ ଆମେ ପାଖ୍ ପାଖ୍ ହେଇଗଲୁ ବଡ଼ଫିଲ୍ଡର। ଆଉ ଏଟା ଗୋଟେ ଟର୍ନ ମାରି ସାରିଲା ପରେ ଆମେ ପହଞ୍ଚି ଯିମୁ ବଡ଼ଫିଲ୍ଡକେ। ତାପରେ ଆମେ ପହଞ୍ଚିଲା ପରେ ଏଟା ଶପଥ ନଉଥିଲୁ। ଭାରତ ହିନ୍ଦୁସ୍ତାନ। ଏନେ ଟିଫିନ୍ ବ୍ୟବସ୍ଥା କରାହେଇଥିସି, ତ ଆମେ ଟିଫିନ୍ କରବାର୍ ଲାଗି ଆଏସୁଁ, କାଏଁ ଯେ କି ଇତାର୍ ପରେ ଫିର୍ ଆମ ଛୁଆମାନଙ୍କର ପରଫର୍ମାନ୍ସ।